ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଇହାଦେ ଦେଖୁନ୍, ଇହାଦେ ସକାଲର୍ ବାଜିଛେ 6:30। ଆଉ ଇଟା ମୁଇଁ ଇଶାର ଲାଗି ତାର୍ ବ୍ରେକଫାଷ୍ଟ ବନଉଥିଲି। ଆଉ ଆଜି ପୁରୀ ଆଉ ଆଲୁ, ଯେନ୍ଟାକି ତାର୍ ବହୁତ ଫେଭରାଇଟ୍ ଏ। ପୁରୀ ସେ 30 ଦିନ ଭିତରୁ ନିକେ 20 ଦିନ ତ ପୁରୀ ହିଁ ନଉଥିବା। ଆଉ ପରଟା ଯଦି ଜବରଦସ୍ତି ପରଟା ଦେଲେ ଖାଏସି। ଆଉ ଇଟା ଆଲୁ ଭଜା ଆଉ ଚାରିଟା ପୁରୀ ଏଇଟା କରିଦେଇଛେଁ। ଆଉ ତାର୍ ବହୁତ ପ୍ରିୟ ପୁରୀ। ପୁରୀ, ପାସ୍ତା ହେନ୍ତା ଜିନିଷ୍ ମାନେ ଖାଏବା, ଆଉ ହେଲ୍ଦି ଜିନିଷ୍ ତାହାକେ କିଛି ନାଇଁ ରୁଚେ। ଆଉ ନିକେ ଇଟଲି ନାଇଁ ବୋଲସି, ସିଙ୍ଗଡ଼ା ବି ନାଇଁ ବୋଲସି। ତାପରେ ଯେ ଇଟଲି ତ ଆମିଲ୍ ହେଇଯାଏସି ବୋଲସି, ବେଲେ ସେଥିର୍ ଲାଗି ବେଶୀ କରି ରୁଟି, ପୁରୀ, ରୁଟି ତ ନାଇଁ, ପରଟା, ପୁରୀ, ସୁଜି ଉପମା କେବେ କେନ୍ତା ନେସି। ଆଉ ତାର୍ ଟିଫିନ୍ ଇଟା ଭରିଦେଲିନ। ଆଉ ନିକେ ଇହାଦେ ଇଟା 6:30, 7 ବାଜବାକେ ହେନ୍ତା 20 ମିନିଟ୍ ଆଡ଼େ ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ଇହାଦେ ଦେଖୁନ୍ 6:30 ବେଲେ 7 ବାଜବାକେ ଆଉ 15 ମିନିଟ୍ ଅଛେ। ଆଉ ଆଜି ମୁଇଁ ଗାଧି ସାଇଲିନ। ଆଉ ଇହାଦେ କାଲି ରାତି ଯେନ୍ ଗଛ୍ ମାନେ ଆନିଥିଲି, ସବୁ ଜଗାମି ଇହାଦେ। ଚାଲୁନ୍, କେନ୍ତା କେନ୍ତା ଗଛ୍ ମାନେ ଆନିଥିଲି ଯେ ଦେଖଉଛେ। ଏଇଟା ସବୁ ସେଫ୍ଟି ଡାଲିଆ ସବୁ ଆନିଛେଁ। ତ ଏଇଟା ସବୁ ଗଛ୍ ମାନେ ଜଗଉଛେଁ ସବୁ ଇହାଦେ। ଆଉ ଏଇଟା ସଫା କଲେ କି ଶାନ୍ତି ଲାଗ୍ବା। ଆଉ ଯେନ୍ଟା ଭୁବନେଶ୍ୱରରୁ ଗଛ୍ ଆନିଥିଲେ, ଦେଖୁନ୍ ଫୁଲ୍, ଏଇଟା ଗୋଟେ ସ୍ଥଳ ପଦ୍ମ ପିଙ୍କ କଲର୍, ଏଇଟା ଗୋଟେ ଅରେଞ୍ଜ କଲର୍ ମନ୍ଦାର, ଆଉ ହେଟା ବି ଫୁଲ୍ ଫୁଟଲାନ। ମାମୁନ୍, ଜଲ୍ଦି ଜଲ୍ଦି ଖାଓ। ହଁ ନାଇଁ, ଜଲ୍ଦି ଖାଇଲେ ସ୍କୁଲ ଯିମା ବେଟା। मम्मी, मैं नहीं खाएंगी। ଆସିଲି ବେଟା। ଯା, ବେଟ ଯା। आ जाओ। ଆଗାଡ଼େ ଯା, ଆଗାଡ଼େ ଯା। इधर बैठो। ବାଏ। ଏକଲା ଛାଡ଼ିକରି ଆବ କାଏଁ କି ଯିମି? ଦେଖିନି ପରେ। ଏ ଦେଖ ମହାପୁରୁ ଦେଖ, କାର୍ତ୍ତିକ ମହାପୁରୁ ଦେଖ। ନମ କର ଦେ। ନମ କର। ହାଁ? କେନ୍ଟା ସାପ? ହଁ। ନମ କର। ଚଲୋ। ପାଠ ସାଠ କିଛି ନି, ଯାଇକରି ଜୁଗି ଜୁଗି କରି ଫେର୍ ଧରିକରି ଆସିଛେ ଆମର୍ ମହାରାଣୀ କେ, ନା ବେଟା? तुझे पढ़ाई अच्छा नहीं लगता? नहीं। क्या अच्छा लगता है? हम देखना। क्या पसंद है? जेली पसंद है। ତ ଆଜି ହଉଛେ ଚତୁର୍ଦ୍ଦଶୀ। ଚତୁର୍ଦ୍ଦଶୀରେ ନିକେ ଆଜି ଆମେ ସମସ୍ତଙ୍କର୍ ଲାଗି ଅରୁଆ ଏକା ରାନ୍ଧି ଦେଇଛୁଁ। ଆଉ ଆଜି ପୁରା ମସ୍ତ ଖାନା। ଆଉ ଏଇଟା ଦେଖୁନ୍ ଆମ୍ବିଲ୍ ହେଇଗଲାନ, ସବୁ ହେଇଗଲାନ ରନ୍ଧା ବଢ଼ା। ଆଜି ମାମୁଁ ଆସିଛନ୍। ବେଲେ ମାମୁଁ ବି ଆଜି ଆମର୍ ଘରେ ଖାଇବେ। ବେଲେ ନିକେ ଦେଖୁନ୍, ଏଇଟା ସାଧା ଆଜି, ବିନା ପିଆଜ ଲସୁନ୍, ସବୁ ଅରୁଆ, ପୁରା ମସ୍ତ ବାସ୍ନା ହଉଛେ, ଘିରେ ରନ୍ଧା ବଢ଼ା ହେଇଛେ ସବୁ। ଆଉ ଏଇଟା ଦେଖୁନ୍ ଡାଲି ଏଇଟା ହେଇଗଲାନ। ଆଉ ଆମ୍ବିଲ୍ ବି ହେଇଗଲାନ। ଆଉ ଆଜି ଆମେ ପୁରା ଘାଣ୍ଟ ତରକାରୀ ବନେଇଛୁଁ। ହାଁଡ଼ି ଯେତେ ତରକାରୀ ହେଇଯାଇଛେ ଯେ ନି କହୁନ ପୁରାପୁରି, ଏଇଟା ଦୁହି ବେଲ୍ ଚଲିଯିବା, ଦୁହି ବେଲ୍ ଚଲିଯିବା। ତାପରେ ଏଇଟା ଯେନ୍ଟାକି ମୋର୍ ଫେଭରାଇଟ୍ ଶାଗ୍, ମାଖନ୍ ଶାଗ୍। ଆଉ ଇଟା ସିଝେଇ ସାଇଲିନ, ଆଉ ଇଆଡ଼େ କଢ଼େଇ ବସେଇଛେଁ ପରଜିବାର୍ ଲାଗି। ଆଉ ଇଟା ତ ହେଇଗଲା ସବୁ ଖାନା ପିନା। ଆଉ ଦେଖୁନ୍ ମାଖନ୍ ଶାଗ୍ ବି ହେଇଗଲାନ। ଆଉ ନିକେ ଇହାଦେ ହେଟା ବାହାରେ ବସିକିରି ମାମୁଁ, ବାପା, ମା ସବ୍ ହେଟା କଥା ହଉଛନ୍। ତାପରେ ମୋର୍ ତ ଯେତେ ପ୍ରିୟ ଅରୁଆ ଭାତ୍ ଯେ ନି କହୁନ ପୁରାପୁରି, ଯାହା ବି ଲାଷ୍ଟ ରହଲିସି ମୁଇଁ ଏକା ଖାଇଦେସି ସବୁ। ଆଉ ନିକେ, ଆଉ ଇଟା ତ ଆଉ ଦିନେ ରହେଲା ଦେଖୁନ୍ କାର୍ତ୍ତିକ୍ ପୁନି, ତାପରେ ଗୁରୁବାର୍ ଆସିଯିବା, ତାପରେ ଏତକର୍ ଚାର୍ ପାଲି ଗୁରୁବାର୍। ଆଉ ଏଇଟା ସବୁ ରନ୍ଧାବଢ଼ା ସରଲା। ଆଉ ପାପଡ଼ ଫାପଡ଼ ଟିକେ ଲାଷ୍ଟ ଯଦି ଭଜା ଭୁଜି କରମୁ, ଛାନମୁ। ଆଉ ଇଆଡ଼େ ଏଇଟା ରିସା ବି ସାନିନେ ଟିକେ ଗାଧମି ବୋଲୁଥିଲା ଦୁଆରେ। ଆଉ ଇଆଡ଼େ ମାମୁନ୍। ଦେଇଦେବୁ, ସେ ପିଇଦେବା ସବୁ। ସମସ୍ତେ ଖାଇସାରଲା ପରେ ନିକେ ଇଟା ଆମେ ଆମର୍ ଖାନା ଉପରକେ ଆନି ପକାଲୁନ। ଆଉ ହେଟା ଇମାନଙ୍କର୍ ଲାଗି ହେଟା ବାଢ଼ି ଦେଲିନ। ତାପରେ ମୁଇଁ ଖାଏମି, ଆଉ ତାପରେ ଇଶା ନିକେ ପଛେ ଖାଏମି ବଏଲା। ଆଉ ସେ ନିକେ 2:30 ବଜେ ଆଡ଼େ ଖାଏବା, ଇହାଦେ 2 ବାଜଲାନ। ଆପଣମାନେ ସମସ୍ତେ ବହୁତଟେ ପଚରାସନ୍ ଉପରେ ତଲେ କାଏଁ ହେଲା ଖାଏସ ବୋଲିକିରି। ବେଲେ ଇଶା ଆଏସି ସ୍କୁଲରୁ, ଇମାନେ ଆଏସନ୍ ବେଲେ ଆମେ ପଛେ ନିକେ ଏକା ସାଙ୍ଗେ ଖାଏସୁଁ। ଆମର୍ ଖାଏବାରଟା ପୁରାପୁରି 2:30 ବାଜି ଯାଏସି। ସେଥିର୍ ଲାଗି 2:30 କାଣା 3 ବାଜି ଯାଏସି। ଆଉ କେତେ ଭାତ୍ ଆନିଛେ ଦେଖୁନ୍। ଆଉ ଇଟା ନିକେ ରାତିରର୍ ଭିଡିଓ, ଇଟା ରାତିର୍ ଖାନା ପିନା। ବେଲେ ଆଜି ତ ଆମେ ଗୁଟେ ହାଣ୍ଡି ତରକାରୀ ବନେଇଥିଲୁ। ବେଲେ ତରକାରୀ ବହୁତଟେ ଅଛେ, ଆଉ ତରକାରୀ ଆଉ ଆଜି କିଛି ବି ନି କରି, ସବୁ ଆଡଜଷ୍ଟ କରାହଉଛେ। ଆଉ ନିକେ ବେଲେ ସିମିଆ ଖିରି ବୋଲଛେ, ସୁଜି ଖିରି କରିଦେଇଛୁଁ। ସୁଜି ଖିରି, ପରଟା, ସମକର୍ ଲାଗି ପରଟା କରାହେଇଛେ। ଆଉ ତରକାରୀକେ ହେଟା ଗରମ କରିଦେଲେ ହେଇଯିବା। ବେଲେ ଆଉ ଏକ୍ସଟ୍ରା ଆମେ ତରକାରୀ ଆଉ କିଛି ବି ନି କରିନ। ଆଉ ହେଟା ନିକେ ସୁଜି ଖିରି ଟିକେ ଭଲସେ ହେଟା ବନେଇ ଦେଇଛୁଁ। ଆଉ ପରଟା ହେନ୍ତେ ହିଁ ବି ଭଲ୍ ଲାଗ୍ସି। ସୁଜି ଖିରି ପରଟା ହେଇଗଲା ତ ହେଇଗଲା। ଆଉ ଦେଖୁନ୍, ଏତ୍କି ତରକାରୀ ବି ଇଟା ଅଛେ, ତରକାରୀ ଅଛେ। ମୁଇଁ ତ ଆଜି ପୁରା ମୋର୍ ତଣ୍ଟି ତକ୍ ଭାତ୍ ଖାଇଥିଲି, ବେଲେ ସେଥିର୍ ଲାଗି ଆଉ ଇହାଦେ ଆର୍ କିଛି ନି ଖାଏନ। ଆଉ ମୋର୍ ଭୋକ୍ ଏକା ନି କରବାର୍ ଟୋଟାଲି, ପୁରା ବହୁତଟେ ଖାନା ପିନା ଆଜି ହେଇଯାଇଛେ ମୋର୍। ବେଲେ ଏଇଟା ଦେଖୁନ୍, ଏଟା ସୁଜି ଖିରି, ବିନା ଚିନି ବାଲା ବାପାର୍ ଲାଗି, ଆଉ ଚିନି ବାଲା ଆମର୍ ଲାଗି। ଆମର୍ ଲାଗି ବୋଲେ ମୁଇଁ ତ ନି ଖାଏ, ସକାଲେ ବହୁତଟେ ଖାଇ ଦେଇଛେ। ବେଲେ ନିକେ କହୁନ, ଫେର୍ ଅରୁଆ ଭାତ୍ ଏସିଡ୍ ହେଇଯାଏସି। ଆଉ ଏଇଟା ଚଣ୍ଡୀ ଉତ୍ପାତ ହଉଛେ ଏଇଟା, ତାର୍ ଚାଲିଥିବାନ ପୁରା। କାଲି ସେ ଗାନା ଦାବା ବଡ଼ ମାକେ ଡାକି ଆନମୁ। କାଁ କରବା? ଡାକମା କେଁ, ବଡ଼ ମାକେ ଡାକମା କେଁ? ନି ଡାକୁ? କାଁ କରସନ୍ ଯେ? ହେଁ? ହାଡ଼େ କାଇଁ ଯାଉଛୁ? ଭୂତ ଅଛେ, ହାଡ଼େ ନି ଯା। ଭୂତ। ଆଉ ଇଟା ନିକେ ଆଜି ନିକେ ଅଟାର ହଲୱା ବନେଇଥିଲି ଏଇଟା। ଆଉ ନିକେ ଆପଣମାନେ ପ୍ଲିଜ୍ ସପୋର୍ଟ ଟିକେ କରୁନ୍, ମୋର୍ ରଶ୍ମି କୁକିଂ ଚ୍ୟାନେଲ୍ର ଭିଡ଼ିଓ ମାନେ ଟିକେ ଏଇଟା ଷ୍ଟାର୍ଟ କରମି। ଆଉ 2-2.5 ବର୍ଷ ହେଇଗଲାନ ଦେଖୁନ୍, ମୁଇଁ ବନାବାର୍ ନି କିଛି ବି ରିସା ହେଲା ଟାଇମ୍ରୁ। ବେଲେ ଏଇଟା ଆଜଠାନୁ ଏଇଟା ଭିଡ଼ିଓ ଷ୍ଟାର୍ଟ କଲି। ଆଉ ଏଇଟା ଫାଷ୍ଟ ନିକେ कुछ मीठा हो जाए ବେଲେ ନିକେ ଏଇଟା ଅଟା ହଲୱା ବନେଇଛେଁ ଏଇଟା। ଆଉ ଇଟା ଦେଖୁନ୍, ଅବସ୍ଥା ଟିକେ ଦେଖୁନ୍ ଆମର୍ ଇଟା ଯେନ୍ ଡ୍ର ମାନେ ଯେନ୍ ଇଟା ପୁରାପୁରି 16-17 ବରଷ ହେଇଗଲାନ, ଏନ୍ତା ଇଟା ଅବସ୍ଥାରେ ଇଟା ଅଛେ ସବୁ ମଇଲା। ଆଉ ଇଆଡ଼େ ତ ଇଟା ସବୁ ଡିଆଁ ଲାଗିଯାଇଥିଲା, ଯେନ୍ଟା କି ସେ ଇଶାର କବର୍ଡ ଲାଗିଥିଲା କିନି, ବେଲେ ଇଟା କେନ୍ତା ଅବସ୍ଥା ହେଇଛେ। ତ ଇଟା ମୁଇଁ ଛଡ଼ା ଖୁଲେଇ କରାଲି ଡ୍ର ମାନେ, ଇ ଯେନ୍ ବଡ଼ ବଡ଼ ଡ୍ର ମାନେ ଯେନ୍ ଲାଗିଛେ ଇଟା, ବେଲେ ଇଟା ସଫା କରମି ବୋଲିକିରି। ହେଁ? ବେଲେ ଇଟା ପୁରାପୁରି ନି କହୁନ ଯେନ୍ ଅବସ୍ଥା ହେଇଛେ ଯେ ଇଟା। ଏଟା ସଫା ଟିକେ କରସି। ଧର୍।